ଏକ୍ଜାକ୍ଟଲି ମୁଇଁ ତାମିଲନାଡୁରୁ ଆସଲା ପରେ ଆଜି ମୁଇଁ ପହେଲା ଥର ଆସୁଛେଁ ଆମର୍ ବନ୍ଧକେ ଗାଧବାର୍ ଲାଗି। ଦେଖି ପାରୁଥିବ, ଆମର୍ ଗ୍ୟାଙ୍ଗ ମାନେ ସବୁ ଆସିଛନ୍। ତମେ ହାଇ କରିଦିଅ। ଗାଧମା ତ ଆଜି? ଚାଲ, ବନ୍ଧ ତି ଗାଧବା, କେନ୍ତା ମଜା ଯେ ଗାଧଲା ପରେ ଦେଖାମି ମୁଁ। ଚାଲୋ। ଏକ୍ଜାକ୍ଟଲି ଆମେ ପହଞ୍ଚି ଗନୁ ବନ୍ଧକେ। ଆସ, ବନ୍ଧର ଭିଉ ଟିକେ ଦେଖବ, ଗାଧବାର୍ ପେନ୍। ଦେଖି ପାରୁଥିବ, ବନ୍ଧ ଅଧା ଅଧୁରା ହେଇଛେ। ଅଧା ଅଧୁରା। ହଁ, ପାଖକେ ଯାଇକରି ଆମେ ଦେଖାମା। ଚାଲ। ଚାଲ। ତ ଆମେ ଆସିଗନୁ। ଆରେ ପେନ୍ ତ ନେଇ ପୁରବାର, ଇଟା ଗୁରସ୍ ପେନ୍ କେ ବୋ? ଇ ପେନ୍ ଗାଧବାଟେ। ମୁଇଁ ଘରେ ଗାଧୁଥିଲି ତାମିଲନାଡୁ ଥି ବୋ। ତ ତାମିଲନାଡୁ ତି ଇଟା ନାଇଁ ଛେ, ତୋର ବାଲ୍ ଝଡ଼ସି ଇଟା, ଓ ବୁବା କିଛୁ ନାଇଁ। ନାଇଁ ହୁଏ? ତ ହେନ୍ତା ହେଲେ ମୁଇଁ ଆଜ୍ ତିନ୍ ଥର ଗାଧମି। ପୁରା ଟାଇମ ଷ୍ଟାର୍ଟ କରାର ଗାଧମା, ପୁରା 4-5 ଘଣ୍ଟା ଏନ୍ତା ପହଁରି ଦେମା ଏନ୍ତା। ତ ଦେଖ ଆମର ବନ୍ଧ, ଛୋଟିଆ ବନ୍ଧଟେ, ସଭେ ଆସିଛୁ ଏଟା ଗାଧବାର୍ ଲାଗି। ଆରେ ଇଆଡ଼େ ମାଛ୍ ବି ଲଗଉଛନ୍, ପୁରା ଖୁକସା ବଲିଆ ସବ୍ ଘିଚି ଦେଲେନ। ବାସ୍ ଇଛନ୍ ଟେ ଆମେ ଗାଧେଇ କରି ଗୁନ୍ଦାଲ କରିଦେମା। ଚାଲ। ତ ଏକ୍ଜାକ୍ଟଲି ଆମେ ଗାଧବାର୍ ଲାଗି ଆସିଗନୁ ବନ୍ଧକେ। ଇଛନ୍ ପୁରା ଉଧେ ଉଧେ ଗାଧୁଛୁଁ, ପୁରା ମଜା ଲାଗୁଛେ ମା କସମ। ଓରେ। ଓ, ବହୁତ ଥଣ୍ଡା ରେ, ବହୁତ ଥଣ୍ଡା। ପୁରା ଆଗ ଲଗା ଦେ। ଦେଖି ପାରୁଥିବେ। ଦେଖି ପାରୁଥିବେ, ଇଆଡ଼େ ସବ୍ ବୁଡ଼ି ବୁଡ଼ି ଗାଧୁଛନ୍, ଦେଖ ଦେ। ବେସ୍, ଆଜି ଲାଗି ଏତ୍କି ଗାଧୁନା, ବାକି କାଲକେ। ଏତେ ଲାଇକ୍ ଫଲୋ କରୁଥିବ।